Hello guys, welcome to vlog guys. ଜୟ ମା ସମଲେଇ, ନମସ୍କାର। ମୁଇଁ ଯାଉଛେଁ ଲସିଙ୍ଗା, କାଁ ଲାଗି ବେଲେ ବହୁତ ଖୁସ୍ ଲାଗୁଛେ ଜି। କେତେ ଚୁଆଁ ଆଡ଼ୁ ଯିମି ବଏନି, ଆରୁ ସିଧା ସିଧା ପଲାମି ଭାବିନି, ଆର୍ ସିଧା ସିଧା ମୁଇଁ ପଲଉଛେଁ। ସିଧା ସିଧା ମୁଇଁ ଯାଉଛେଁ ସାଇକେଲ୍ ମାଡ଼େତିଲ୍। ଆକାଡ଼େ ଆଉଛନ୍ ଆମର୍ ଛୁଆ ଟିମ୍ ବାଲେ, ପଢ଼ି ଯାଇଥିଲେ ଯେନ୍ ମାନେ। ଟାଟା କରସି ହୋ ଗୁଟେ, ଯେ ନି କରିପାରେନ ମୁଇଁ ଟାଟା। କାଁ ଲାଗି ବେଲେ ସାଇକେଲ୍ ମାଡ଼ବାର୍ ଥିସି ନା, ହେଥିର୍ ଲାଗି। ମତେ ଡେଗି କରି ଯିବାର୍ ଥିସି ସାଡ଼େ। ଟ୍ରେନ୍ ଟ୍ରୁନ୍ ଆଗେ ପହେଲା ଦେଖସି ଆର୍ ତାର୍ ପରେ ଡେଗସି କଲେ କଲେ। ଇଟା ହଉଛେ ଆମର୍ ଗାଁର ସମଲେଇ ମନ୍ଦିର୍, ଜୟ ମା ସମଲେଇ। 160 ଡିଗ୍ରୀ ଖରାରେ ମୁଇଁ ଠିଆ ଉଠିଛେଁ ଖରାରେ, ରୋଡ୍ ତରେ ତରେ। ଇଆଡୁ ଗୁଟେ ବସ୍ ଆଏବା ଯେ ଇହାଦେ ମୁଇଁ ବସିକରି ଯିମି। ବସ୍ ପଲେଇ ଆଏଲା ଯେ ମୁଇଁ ବସି ପକାନି। ଆଘେ ଆଘେ ବଏସି, ଭଲ୍ ଲାଗ୍ସି ମତେ ଡ୍ରାଇଭର୍ ଦେଖବାର୍ ଲାଗି। 5 ମିନିଟ୍ ପରେ ପଲେଇ ଆଇନି ମୁଇଁ ଆମର୍ କମ୍ପ୍ୟୁଟର ସେଣ୍ଟର୍‌କେ। କାଁ ହେଲେ କି କମ୍ପ୍ୟୁଟର କ୍ଲାସ୍ କରସି ନା ହୋ ମୁଇଁ। ତମେ ବି ଯଦି କରବ ବେଲେ ଲୁଇସିଙ୍ଗାକେ ପଲେଇ ଆସ। ଆଜି କିଏ ନି ଆସେ ବେଲେ ମୁଇଁ କମ୍ପ୍ୟୁଟର କ୍ଲାସ୍‌ରୁ ବାହାରି ଆଏସି। କାଁ ହେଲେ କି ମୋର୍ କ୍ଲାସ୍ ନି ହେଲା। ଏକଲା ହେଇଗନି ନା ହୋ, ହେଥିର୍ ଲାଗି ମୁଇଁ ପଲଉଛେଁ ନ ଘରକେ। ବସ୍‌ରୁ ଉତରିନି ଯେନ୍ତା ଏତେ ଖରା କଲା ଯେ ମୁଡ଼େ ହାତ୍ ଦେଇ ପକାନି। ଚାଲ। ଏତେ ଖରା କରୁଥିଲା ଯେ ଦହିବରା ଖାଇବାର୍ ମନ୍ ଲାଗଲା ବେଲେ ଦହିବରା ଦୁକାନ୍ ନିକେ ପଲେଇ ଯାଉଛେଁ ମୁଇଁ। ଆମର୍ ଗାଁର ଛକ୍‌ରେ ଏକା ଦେଇଛେ ଗୁଟେ ଦହିବରା ଦୁକାନ୍। ଯେନ୍ତା ମାଗି ଯାଏସିଁ ଯେ ନାଇଁ ନ ବୋ ଦହିବରା ବଏଲ୍ ଦେସି ମତେ। ତମେ ବି କାଣା ଭାବୁଛ ଇଟା ଗୁଟେ କାଁ ଘର୍ ହେଇଥିବା ବୋଲିକରି? ଇଟା ହଉଛେ ପଥପ୍ରାନ୍ତର ଘର୍। ଆମର୍ ଗାଁରେ ଇଠାନେ ବୁଲସନ୍ ଲୋକ୍। ତମକୁ ଫଟୋ ସୁଟ୍ କିମ୍ବା କମେଡି ସୁଟ୍ କରବାର୍ ଅଛେ ବେଲେ ପଲେଇ ଆସ୍ବ ଇଠାନ୍‌କେ। ଦେଖ କେନ୍ତା ସୁନ୍ଦର୍ ଘର୍ ହେଇଛେ। ଏତେ ସ୍ପିଡ୍‌ରେ ସାଇକେଲ୍ ମାରନି ଯେ 15 ମିନିଟ୍ ବି ନି ଲାଗଲା, ଘରକେ ପଲେଇ ଆଇନି। ଇଟା ଦେଖି ପାରୁଥିବ ମୋର୍ ହିରୋ ହୋଣ୍ଡା ସାଇକେଲ୍, ଯେନ୍ଟା କି ଥୁଇ ଦେଇଛେଁ ରୁଡ଼େ ରୁଡ଼େ।